ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆର୍ ପୁରାପୁରି ଫ୍ରେଶ ଭିଡିଓରେ। ବାଜି ସାରିଲାନ 9:30, ଆମର ଟିଫିନ ପତର ସବୁ ସରିଗଲାନ, ବାବୁ ବି ଅଫିସ ପଲେଇ ଗଲେନ। ପଛାଡେ ଦେଖୁନ୍, କେଶୁ ଆର ଫୋନରେ ଭିଡିଓ ଦେଖୁଛେ। ଆଉ ଟିଫିନରେ ଆଜି ହେଇଥିଲା ଇଟଲି, ବୁଟ ଡାଲି ଚଟନି ଆଉ ଟମାଟୋ ଖଟା। ଇଟଲିର ଡିମାଣ୍ଡ ବହୁତ ଜଣ କରିଛନ୍, ବଟ୍ ଇଟଲି ମୁଇଁ କେବେ ନାଇଁ ବନେ, ସବୁବେଲେ ମା ହିଁ ବନାସନ୍। ଆଉ ମୁଇଁ ଫ୍ରେଶ ହେଇକିରି ଘରୁ ଗାଧି ପାଧି କରି ବାହାରବାର ଆଗରୁ ମା ସେଟା ସାରି ଦେଇଥିସନ୍। ତ ମୁଇଁ ଇଟଲିର ରେସିପି ଟ୍ରାଏ କରମି ଆପଣମାନଙ୍କର ସାଙ୍ଗେ କେବେ ଗୁଟେ ସେୟାର କରବାର ଲାଗି। ଆଜି କରମି ବୋଲୁଥିଲି, ବଟ୍ ହେଇ ନାଇଁ ପାରଲା। ତ ଆଜିର ବ୍ଲଗିଂଟା ଇନୁ ଷ୍ଟାର୍ଟ କରମା। ଆଜି ସେୟାର କରମି ଆପଣଙ୍କୁ, ଆଜି ପୁରା ପିଓର ଭେଜ ଖାନା ବନବା ଆଉ ଚିଟରୁ ମୁଟରୁ ଆଇଟମ ସବୁ ବନବା। କିଛି ହେନ୍ତା ବହୁତ ସ୍ପେଶାଲ କିଛି ନାଇଁ ବନେ, ସବୁ ଆପଣଙ୍କର ସାଙ୍ଗେ ସେୟାର କରମି। ଆଉ ଆଜି ଦିନର ପ୍ଲାନ୍ ଅଛେ କି, ଖାନା ପିନା ତ ସରିଗଲାନ, ଆଉ 10 ବଜେରୁ ଆମେ ଆଜି ଶାଶୁ ବୋହୂ କିଚେନଟା ଆମର ପୁରା ସଫା କରମୁ। ସଫା ମାନେ ଡବା ମାନେ ସବୁ ଇଆଡ଼୍ ସିଆଡ଼୍ ହେଇଯାଇଛେ, ସବୁ ଡବା ମାନଙ୍କୁ ଠିକ୍ ସେଲ୍ଫରେ ସେଟ୍ କରିକିନା ରଖବାର ଆଜି ପ୍ଲାନିଂ ଅଛେ। ତ ଦେଖମି, ଟ୍ରାଏ କରମି, ଦୁଇ ଜଣ ଢୁକଲା ପରେ ବି ଯଦି କ୍ୟାମେରାର ଜାଗା ହଉଛି ତ ଆପଣଙ୍କୁ ଦେଖାମି, ନାଇଁ ତ ଟୋଟାଲ ଲଞ୍ଚ ପ୍ଲାନ୍ ମୁଇଁ ଆପଣମାନଙ୍କର ସାଙ୍ଗେ ଆଜି ସେୟାର କରୁଛେ। କଣ୍ଟିନ୍ୟୁ କରବେ ମୋରି ବ୍ଲଗଟା। ଆଗକେ ବଢ଼ବାର ଆଗରୁ ମୋର୍ ଭିଡିଓକେ ଲାଇକ୍ଟେ କରିଦେବେ, ସବସ୍କ୍ରାଇବ୍ କରିଦେବେ, ଆଉ ସବୁ ଭିଡିଓର ଲେଟେଷ୍ଟ ଅପଡେଟ୍ ପାଇବାର୍ ଲାଗି ଇନ ଅଲ୍ରେ କ୍ଲିକ୍ କରିଦେବେ। ହୋପ୍ ଆପଣମାନଙ୍କୁ ଭଲ୍ ଲାଗ୍ବା। ତ ସାନ୍ ସାନ୍ ଆଇଟମ୍, ବହୁତ ଜଲ୍ଦି ଜଲ୍ଦି ଯେନ୍ଟା ହେଇପାରବା, ସେ ଆଇଟମ୍ ମାନେ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆଗକେ ଚାଲୁନ୍, କାଣା କାଣା ହଉଛେ ମୁଇଁ ଆପଣଙ୍କୁ ବତଉଛେ। ଆସିଗଲି ମୁଇଁ ଏବେ କିଚେନକେ। ଆଉ ଇ ଯେନ୍ ପଛାଡ଼ର ଯେନ୍ ସେଲ୍ଫଟା ନାଇଁ ଅଛେ, ଡବା ଠବା ସବୁ ଇଆଡ଼୍ ସିଆଡ଼୍ ହେଇଗଲାନ। ଆଉ ବହୁତ ଦିନ କିଚେନରେ ଡବାରେ ସାମାନ ରଖଲେ ଚିଟ୍ରିଆ ଟିକେ ହେଇଯାଏସି, ତ ସେଟା ହେଦେ ଶାଶୁ ବୋହୂ ଆମେ ସଫା କରମୁ। ତ ଦେଖୁଛେଁ, ଆଉ କିଚେନ ବି ବହୁତ ଅସ୍ତବ୍ୟସ୍ତ ହେଇଛେ। ତ ଟ୍ରାଏ କରମି ଆପଣମାନଙ୍କୁ ଦେଖାବାର୍ ଲାଗି। ବାଜିଗଲାନ ପ୍ରାୟ 12, ଭାତ ଡାଲି ହେଇଗଲାନ, ବାକି ଜାଣା ଜାଣା କରମି, ଆପଣଙ୍କୁ ଚାଲୁନ୍ ଦେଖଉଛେଁ। ତ ଚାଲୁନ୍, ଆପଣଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ ଆଜି ଦୁଇପହରେ ମୁଇଁ କାଣା କାଣା ବନାଲି। ଆଗରୁ କହିଛେଁ, ଭାତ ଡାଲି ହେଇଗଲାନ। ଆଉ ଇଟା ମୁଇଁ ବନଉଛେଁ ଭେଣ୍ଡି, ଟମାଟୋ ଆଉ ହେଣ୍ଡୁଆ ଚୁଟଚୁଟା। ତ ସେଥିର୍ଲାଗି ପହେଲା ତେଲ୍ ଗରମ ହେଇଗଲାନ, ସୁରଷୋ ଟିକେ ଦେଇଦେଲି ଆଉ ଶୁଖା ମରିଚା ଟିକେ ଦେଇଦେଲି। ତାରପରେ ଇଥିରେ ପକାମି ଲେସୁନ୍, ସାନ୍ ସାନ୍ ପିସ୍ କରି କରି କାଟିକିରି ପକଉଛେଁ। ଆପଣ ଚାହେଁବେ ତ ସେଟାକେ ମୁଇଁ ଯେନ୍ତା ମଗଦିକିନା ପକାସି ହେନ୍ତା ବି ପକେଇ ପାରବେ, ବଟ୍ ମୁଇଁ ଇ ଜାଗାରେ ସାନ୍ ସାନ୍ ପିସ୍ କରି କାଟିକିରି ଦେଇ ଦଉଛେଁ। ଇଟା ଭଲସେ ଫୁଟିଗଲାନ, ଏବେ ଇଥିରେ ପକେଇ ଦଉଛେଁ ହେଣ୍ଡୁଆ। ଆଉ ହେଣ୍ଡୁଆକେ ଟିକେ ଭାଜି ଦେମା। ମତେ କଞ୍ଚା ହେଣ୍ଡୁଆର ସ୍ମେଲ୍ ହେତେ ଭଲ୍ ନାଇଁ ଲାଗେ, ଭାଜଲା ପରେ ବେଶୀ ଭଲ୍ ଲାଗ୍ସି। ତ ଇଟାକେ ଟିକେ ପହେଲା ଭାଜି ଦଉଛେଁ। ଏବେ ଭେଣ୍ଡି ମାନଙ୍କୁ ସାନ୍ ସାନ୍ ପିସ୍ କରି କରି କାଟିଥିଲି, ସେଟାକେ ବି ପକେଇ ଦଉଛେଁ। ଏବେ ଇ ଭେଣ୍ଡି ମାନଙ୍କୁ ଟିକେ ଭଲସେ ଭାଜି ଦେମା। ଏବେ ଇଟାକେ ସିଝବାର୍ ଲାଗି ଟିକେ ବେର୍ ଲାଗି ଛାଡ଼ିଦେମା। ଇଥିରେ ମୁଇଁ ଏବେ ପକଉଛେଁ ଗୁଟେ କଞ୍ଚା ମିର୍ଚା, ଆଉ ଆପଣ ଚାହେଁବେ, ଶାଗୁଆଟା ବି ପକେଇ ପାରବେ। ମୁଇଁ ଲାଲଟା ଇଥିର୍ଲାଗି ପକଉଛେଁ କି ବାରି ହେବା, କାରଣ ମା ମିର୍ଚା ବିଲକୁଲ ବି ନାଇଁ ଖାନ୍ ଆଉ ବାବୁ ବି ନାଇଁ ଖାନ୍, ତ ଚାବି ହେଇଗଲେ ବହୁତ ଖରାପ ଲାଗ୍ସି। ତ ସେଥିର୍ଲାଗି ଲାଲଟା ବାରୁଛେଁ, ବାପାଙ୍କର ଥିରେ ସବୁ ଦେଇଦେମି, ବାପା କାରଣ ବହୁତ ମିର୍ଚା ଖାଏସନ୍। ଏବେ ଚାଲୁନ୍ ପକାମା ଇଥିରେ ମସଲା ମୁସଲି। ତ ପହେଲା ମୁଇଁ ଇଥିରେ ଦେଇଦେଲି ଲୁଣ, ଆଉ ତାପରେ ଦେମା ଟିକେ ହଲ୍ଦି ଗୁଣ୍ଡ। ଯେହେତୁ ଇଟା ଚୁଟଚୁଟା କରୁଛୁଁ, ଇଥିରେ କିଛି ମାଲ୍ ମସଲା ହେନ୍ତା ନାଇଁ ପଡ଼େ, ଯେନ୍ତା ଗରମ ମସଲା, ଧନିଆ ପାଉଡର, ଜିରା ପାଉଡର, ଖାଲି ନୁନ୍ ଆଉ ହଲ୍ଦି ମୁଇଁ ଇ ଜାଗାରେ ଦେଲି। ଆଉ ଇଟାକେ ଟିକେ ଭଲସେ ହେଦେ ମିଶେଇ ଦଉଛେଁ। ମିଶେଇ ସାରଲା ପରେ ଇଟାକେ ମୁଇଁ ଟିକେ ସାଇଡ୍ କରିଦେମି। ଏବେ ଇଥିରେ ପକାମା ଆମେ ଟମାଟୋ, ସାନ୍ ସାନ୍ ପିସ୍ କରି କାଟି ଦେଇଛେଁ ଆଉ ଟମାଟୋ ପକେଇଦେଲି। ଏବେ ଇଥିରେ ପକାମି ଟିକେ ଲୁଣ, ଆଉ ଇଟାକେ ଏବେ ଢାପିକିରି 5 ମିନିଟ୍ ଲାଗି ଛାଡ଼ିଦେମି ସିମ୍ରେ। 5 ମିନିଟ୍ ପରେ ଦେଖୁନ୍, ଇଟା ଭେଣ୍ଡି ବି ସିଝିଗଲାନ ଆଉ ଟମାଟୋ ବି ସିଝିଗଲାନ। ଏବେ ସବୁକେ ଭଲସେ ଆମେ ଟିକେ ମିଶେଇ ଦେମା। ଇଟା ସୁଖା ସୁଖା ଭଲ୍ ନାଇଁ ଲାଗେ, ଜୁଗଜୁଗିଆ ହେଲେ ହିଁ ଭଲ୍ ଲାଗ୍ସି। ତ ଇଥିରେ ଦେଇଦେମା ଟିକେ ପାଣି। ଆଉ ପାଣି ଦେଲା ପରେ ଇତାକେ ଭଲସେ ଟିକେ ମିଶେଇ ଦେମା ଆଉ ଫୁଟବାର୍ ଲାଗି ଛାଡ଼ିଦେମା 2ରୁ 3 ମିନିଟ୍। ଦେଖୁନ୍, ଆମର୍ ଭେଣ୍ଡି ପାତଲ୍ ଘଣ୍ଟା ହେଣ୍ଡୁଆ ଚୁଟଚୁଟା ରେଡ଼ି ହେଇଗଲାନ। ଆଉ ନେକ୍ସଟ ଦେଖୁନ୍, ଶାଗ୍ ଗୁଟେ ରାନ୍ଧମି, କାଏଁ ଶାଗ୍ ଯେ। ତ ଶାଗ୍ ରାନ୍ଧବାର୍ ଲାଗି ପହେଲା ମୁଇଁ ଇଟା କୁକର୍ ବସେଇ ଦେଲିନ। ଶାଗ୍ ବି ବାଛି, କାଟି, ଧୁଇକିନା ପୁରା ରେଡ଼ି ଅଛେ, ମା କରିଦେଇଛନ୍ ସବୁ। ଇଟା ମୁଇଁ ଶାଗ୍ଟା ଲଗେଇ ଦଉଛେଁ କୁକର୍ରେ। ଦେଖିକିରି ଜାନି ପାରୁଥିବେ, ଇଟା ମାଖନ୍ ଶାଗ୍ ଏ। ତ ଆଜି ମୁଇଁ ରାନ୍ଧୁଛେଁ ମାଖନ୍ ଶାଗ୍। ଆଉ ଆଜି ଆମର୍ ଖାନାରେ ହଉଛେ ଭାତ, ଝୁନଗା ଡାଏଲ୍, ମାଖନ୍ ଶାଗ୍ ଆଉ ଭେଣ୍ଡି ଚୁଟଚୁଟା, ଭେଣ୍ଡି ହେଣ୍ଡୁଆ ଚୁଟଚୁଟା। ତ ଦେଖୁନ୍, ଇଟା ଶାଗ୍ ମାନଙ୍କୁ ସବୁ ଦେଇ ଦଉଛେଁ ପହେଲା କୁକର୍ରେ। ଏବେ ତାର୍ ଉପରେ ଦେଇଦେମି ମାଖନ୍। ମାନେ ଇଟା କାଟି ଦେଇଛେଁ, ଟିକେ ବଡ଼ ବଡ଼ ପିସ୍ କରି କରି କାଟି ଦେଇଛେଁ, କାରଣ ସିଝଲା ବେଲେ ନାଇଁ ତ ବିଲି ଯିବା। ଆଉ ମାଖନ୍ ଶାଗ୍ରେ ମାଖନ୍ ଟିକେ ଦେଲେ ବହୁତ ହିଁ ଭଲ୍ ଲାଗ୍ସି। ଆଉ ଗୁଟେ ଜିନିଷ୍ ଦେଲେ ବହୁତ ଭଲ୍ ଲାଗ୍ସି, ସେଟା ହେଦେ ମୁଇଁ ପକଉଛେଁ, ସେଟା ହଉଛେ କଡି। ଦେଖୁନ୍, କଡି ବି ତାର୍ ଉପରେ ମୁଇଁ ଦେଇଦେମି। ଆଉ ଆଜି ଗୁଟେ ଦିନେ କଡିର ଆଇଟମ୍ ବି ହେଇଗଲା ଆଉ ହେଣ୍ଡୁଆର ବି ଆଇଟମ୍ ହେଇଗଲା। କଡିଟା ଦେଇଦେଲିନ, ଏବେ ଏଥିରେ ଟିକେ ଯାକର୍ ନୁନ୍ ଦେଇଦେମା। ଆର୍ ଗୁଟେ ଜିନିଷ୍ ଏଥିରେ ମୁଇଁ ପକାମି, ଆପଣମାନେ ପକାସନ୍ କି ନାଇଁ, ବଟ୍ ମୁଇଁ ଇଟା ମୋର୍ ମାନୁ ଶିଖିଛେଁ। ଏଥିରେ ଟିକେ ଯାକର୍ ଚିନି ଦେଇଦେବେ। ମତେ ଇ ଟେଷ୍ଟଟା ବହୁତ ଭଲ୍ ଲାଗ୍ସି, ହେଥିର୍ଲାଗି ମୁଇଁ ପକାସି। ତ ଇଟା ହେଇଗଲା ରେଡ଼ି। ଏବେ ଇଟାକେ, ମାନେ ସିଟି ଗୁଟେ ଦେଇଦେମା। ଗୁଟେ ନ ଦେବେ, ନା ତ ପୁରା ବିଲି ବୁଲା କରି ଅସ୍କଟ ହେଇଯିବା। ତ ଇଟା ମୁଇଁ ଢକ୍କନଟା ବନ୍ଦ କରିଦଉଛେଁ। ତ ପ୍ରେସରରେ ଇଟା ଗୁଟେ ସିଟି ଦେଇ ସାରଲାନ, ଆଉ ମୁଇଁ ଇଟା ଢକ୍କନଟା ଖୋଲି ଦଉଛେଁ। ଦେଖୁନ୍, ଯେତେବେଲେ ରଖିଥିଲା ପୁରା ପେକ୍ ଶାଗ୍ ଥିଲା, ଆଉ ସିଝି ସାରଲା ପରେ ପୁରା ଚାର୍ ଭାଗର୍ ଭାଗେ ହେଇ ସାରଲାନ। ଇଟାକେ ଟିକେ ଭଲସେ ମୁଇଁ ମଗଦି ଦଉଛେଁ। ଆଉ ଏବେ ନେକ୍ସଟ କାମ ହଉଛେ ଇଟାକେ ପରଝି ଦେମା। ତ ଶାଗ୍କେ ପରଝିବାର୍ ଲାଗି ମୁଇଁ ଇଟା ମୋର୍ ସେ କଢ଼େଇ ଫେର୍ ଘାଏ ନେଇଗଲିନ। ଇଥିରେ ଟିକେ ଯାକର୍ ଦେମି ତେଲ୍। ମାଖନ୍ ଶାଗ୍କେ ପରଝିଲା ବେଲେ ହେନ୍ଥି କିଛି ବି ବେଶୀ ଦରକାର୍ ନାଇଁ ପଡ଼େ। ଇଥିରେ ପକାମି ଟିକେ ଯାକର୍ ସୁରସୋ, ଗୁଟେ କି ଦୁଇଟା ଆପଣ ଆପଣଙ୍କର୍ ହିସାବେ ପକାବେ, ଶୁଖା ମିର୍ଚା। ମୁଇଁ ଇ ଜାଗାରେ ଦୁଇଟା ଶୁଖା ମିର୍ଚା ପକେଇଦେଲି। ଆଉ ତାର୍ ପରେ ପଡ଼ବା ଇ ଜାଗାରେ ବହୁତ ସାରା ଲେସୁନ୍। ଲେସୁନ୍କେ ମୁଇଁ ସାନ୍ ସାନ୍ ପିସ୍ କରି କରି କାଟି ଦେଇଛେଁ ଆଉ ଇ ଜାଗାରେ ପକେଇ ଦଉଛେଁ। ଇଟା ମାନେ ଟିକେ ଭଲସେ ଫୁଟି ଗଲା ପରେ ଆମେ ଯେନ୍ ପ୍ରେସର ଦେଇଥିଲା ଶାଗ୍କେ, ସେ ଶାଗ୍କେ ଇ ଜାଗାରେ ଦେଇଦେମା। ଇଟାକେ ଏବେ ଇ ପରଝନା ସାଙ୍ଗେ ଭଲସେ ଟିକେ ମିଶେଇ ଦେମା। ଭଲସେ ମାନେ ପୁରା ଭଲସେ, ଯେନ୍ତା ପରଝନାର ବାସ୍ନା ପୁରା ଶାଗ୍ରେ ମିଶିଯିବା। ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଆମର୍ ଶାଗ୍ଟା ଯେ। ଆଉ ଆମେ ତ ଏନ୍ତା ହିସାବେ ରାନ୍ଧସୁଁ, ଆପଣମାନେ ଯଦି କିଛି ନୂଆ ତରିକାରେ ରାନ୍ଧସନ୍ ତ ପ୍ଲିଜ୍ ମତେ କମେଣ୍ଟରେ ବତାବେ, ମୁଇଁ ନିଶ୍ଚୟ ସେଟା ଟ୍ରାଏ କରମି। ତ ଆଜି ଲଞ୍ଚ ଥି ଆମେ ଖାଇଲୁଁ ଇଟା ଝୁନଗା ଡାଲି, ତାର୍ ସାଙ୍ଗେ ଇଟା ଭେଣ୍ଡି ଟମାଟୋ ଚୁଟଚୁଟା, ଇଟା ମାଖନ୍ ଶାଗ୍, ଆଉ ମେନ୍ ହଉଛେ ଭାତ। ତ ଏତ୍କି ଜିନିଷ୍ ଆଜି ଆମେ ଖାଇଲୁଁ, ନର୍ମାଲ୍ ହିଁ ଖାଇଦେଲୁଁ। ତ ଏନ୍ତା ସବୁ ଖାନା ବୁଲା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ଦାସ କ୍ରିଏସନ୍କେ ଯେନ୍ ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ଟେ କରିଦେବେ। ଆଉ ଅଧିକା କିଛି ଡିମାଣ୍ଡ ଅଛେ ତ ମତେ କମେଣ୍ଟରେ ବତାବେ, ମୁଇଁ ସେଟା ସିଓର ଫୁଲଫିଲ୍ କରମି। ଆଉ ମୁଲୁ ଶେଷ ମୋର୍ ଭିଡ଼ିଓ ଦେଖିଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ।